ଦେଖଲେ ହିଁ ଜନା ଯାଉଛେ ଦେଖୁନ୍, ବହୁତ ହି ସ୍ମୁଥ ଲାଗୁଥିବା ଜନା ଯାଉଛେ ଦେଖୁନ୍, ସ୍ମୁଥ ଲାଗୁଛେ ବି। କ୍ୱାଲିଟି ଦେଖି ଦେଖୁନ୍, କେତେ ବଢ଼ିଆ ଡିଜାଇନର କୁର୍ତ୍ତି ମାନେ ଦେଖୁନ୍, ଆପଣମାନେ ସମ୍ବଲପୁରୀ ରୂପ ଦୁକାନରୁ ନେଇ ପାରବେ ଦେଖୁନ୍। ହ୍ୟାଣ୍ଡ ଡିଜାଇନ ଅଛେ ତାର। ହ୍ୟାଣ୍ଡ ବି ଦେଖୁନ୍। ନେକ୍ ଡିଜାଇନ ଅଛେ। ହ୍ୟାଣ୍ଡ ଆଉ ନେକ୍ ରେ ଡିଜାଇନ ଅଛେ ଦେଖୁନ୍। ଏନ୍ତା ଡିଜାଇନ କରବେ ବେଲେ କେତେ ଟଙ୍କା ନେବେ ଟେଲର ବାଲେ ଦେଖୁନ୍, ଆପଣମାନେ ତାକୁ ରେଡିମେଡ ରେ ନେଇ ପାରବେ ତାର। 1450 ଅଛେ, ତାର ବି ସାଇଜ ମିଲିଯିବା। ମାତ୍ର? ମାତ୍ର 1400। ମୁଇଁ ତ 1600 କି 2000 କହେବେ ଦେଖୁନ୍, 1450 ଟଙ୍କା ଦେଖୁନ୍, ଏନ୍ତା କୁର୍ତ୍ତି ମିଲବାଟା ବହୁତ ହି ମୁସ୍କିଲ ଦେଖୁନ୍। ତାର ବି ସାଇଜ ମିଲିଯିବା, 36, 38, 40, 42। ସବୁ ସାଇଜ ମିଲିଯିବା। ସବୁ ସାଇଜ ମିଲିଯିବା। ଦେଖୁନ୍, ଆପଣଙ୍କୁ ଯେନ୍ ସାଇଜ ଦରକାର, ଏଇ ଡିଜାଇନର କୁର୍ତ୍ତି ଆଭେଲେବଲ ଅଛେ ଆପଣମାନେ, ଡିଜାଇନର କଲେକ୍ସନ। ବୋଥ ସାଇଡ ରେ। ଏଟା ବି ବୋଥ ସାଇଡ ଆସବା ଡିଜାଇନର। ଡିଜାଇନର ଦେଖୁନ୍, କାମ ଟିକେ ଅଧିକା ହେଇଯାଇଛେ। ସବୁ ସାଇଜ ମିଲିଯିବା। 1650। 1650 ଟଙ୍କା ପଡ଼ବା, ତାର ସବୁ ସାଇଜ ଆଭେଲେବଲ ଅଛେ। 44 ସାଇଜ ଦୁଇଟା ଅଛେ। 36 ସାଇଜ, 42 ସାଇଜ, 38 ସାଇଜ। ପ୍ରାଇସ୍ ସବୁ ସେମ୍ ରହେବା? 42 ଦୁଇଟା ଅଛେ, 38 ଦୁଇଟା ଅଛେ। 40। ସବୁ ଯେନ୍ଟା ନେଲେ 1650 ଦେବେ। 1650 ପଡ଼ବା, ତାର ସାଇଜ ମିଲିଯିବା। ଦେଖମା। କେତେ ବଢ଼ିଆ କଲେକ୍ସନ ଦେଖୁନ୍, ପିଙ୍କ କଲର ଉପରେ ଅଛେ ଦେଖୁନ୍, ମାଛ ଧଡ଼ିରେ ଅଛେ, କେତେ ବଢ଼ିଆ। ତିନିଟା, ଆଉ ଇ ଡିଜାଇନଟା ଦେଖୁନ୍, ବହୁତ ହି ଦାମ ପଡ଼ସି ଦେଖୁନ୍, ଇ ଡିଜାଇନରେ ଦେଖୁନ୍, ସିଲେଇ କରି ପୁରା ବହୁତ ହି ବଢ଼ିଆ ଡିଜାଇନ କରାହେଇଛେ, ବହୁତ ହି ସୁନ୍ଦର ଦିଶୁଛେ। ଏଟା ଅଛେ ଏକ୍ସେଲ। XL size. 1450। ମାତ୍ର? ମାତ୍ର 1450। 1450 ଟଙ୍କା ଦେଖୁନ୍, କେତେ ବଢ଼ିଆ ଡିଜାଇନରେ ପୁରା ବନେଇ କରି ଆନି କରି ଦେଇଛନ୍ ଦେଖୁନ୍, ଆପଣମାନେ ନେବେ ବେଲେ ପୁରା ଆପଣଙ୍କୁ ପିନ୍ଧବେ ବେଲେ ଖୁସି ହେଇଯିବେ ଦେଖୁନ୍, ଏତ୍କି ବଢ଼ିଆ ୟୁନିକ୍ ୟୁନିକ୍ ନୂଆ ନୂଆ ଡିଜାଇନ ଦେଖୁନ୍, 3700ରେ। କଲର, ରାମା ଗ୍ରୀନ କଲର, ବେବି ପିଙ୍କ। ସପ୍ଟା ଡିଜାଇନ ଦେଖୁନ୍, ପୁରା ଗୁଟେ ଅକଲିଆ ହେଇ ଲାଗୁଛେ, ଗୁଟେ ପୁରା ପିନ୍ଧିଥିବେ ବେଲେ ଗୁଟେ ଅଲଗା ସବକନ ଭିଡ଼ ଭିତରେ ବି ବାରି ଯିବେ ହେନ୍ତା ଡିଜାଇନ ଏଟା। 42 ସାଇଜରେ ବୋଥ ସାଇଡ ଅଛେ। ଏଟା ଦେଖୁନ୍, 42 ସାଇଜରେ ବୋଥ ସାଇଡ, ଫ୍ରଣ୍ଟ ବ୍ୟାକ୍ ଦୁହିରେ ଆସବା। ବଢ଼ିଆ ଲାଗୁଛେ ଦେଖୁନ୍ କୁର୍ତ୍ତି। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ପହଞ୍ଚି ଗଲି ନା ସମ୍ବଲପୁରୀ ରୂପ ହୋଲସେଲ ଗୁଦାମ ଘରକେ। ଆର୍ ତାଙ୍କର୍ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ମିଲୁଛେ, ଆର୍ ଯେନ୍ ରେଟ୍ ମିଲୁଛେ ଆପଣମାନେ ବହୁତ ହି ପସନ୍ଦ କରୁଥିବେ ତାଙ୍କର ଭିଡିଓ ଦେଖବାର୍ ଲାଗି, ହେଥିଲାଗି କଣ୍ଟିନ୍ୟୁ ତାଙ୍କର ଭିଡିଓ ମାନେ ଫେର୍ ଆସୁଛେ। ଆର୍ ଯେହେତୁ ଇହାନି ଆମର୍ ସମ୍ବଲପୁରରେ ଶୀତଷଷ୍ଠୀ ଯାତ୍ରା ଚାଲିଛେ, କୁନୁଆ କମତ ସବୁ ଘରେ ପେକ୍ ପେକ୍ ଅଛନ୍, ଆର୍ ଯେ ଆସଲେ ତ ସମସ୍ତେ ଶାଢ଼ୀ ଖଣ୍ଡେ ଦି ଖଣ୍ଡ ଘିନି ଘିନି ନେସନ୍। ଆଉ ଆପଣମାନେ ଭଲ୍ ଦୁକାନ ଖୋଜୁଛନ୍, କେନ୍ ଜାଗାକେ ଆସିକି ଶାଢ଼ୀ ଘିନଲେ ଠିକ୍ ହେବା ବୋଲି, ତ ଏଟା ଗୁଟେ ବେଷ୍ଟ ଜାଗା, ଆପଣମାନେ ଆସିକି ତାଙ୍କର ଦୁକାନରୁ ନେଇପାରବେ। ତାଙ୍କର ଦୁକାନ ପୁରା ରେଲୱେ ଷ୍ଟେସନ ପାଖେ, ରେଲୱେ ଷ୍ଟେସନରୁ ପୁରା ପାଖେ ପାଖେ ହିଁ ଅଛେ। କ୍ଷେତ୍ରାଜପୁର ରେଲୱେ ଷ୍ଟେସନନୁ ଜଷ୍ଟ 100ରୁ 200 ମିଟର ଦୁରିଆ ରାସ୍ତା ରହେବା, ଯେନ୍ ଚେରୁଆପଡ଼ା ରାସ୍ତା ଯାଇଛେ, ଜିଏମ୍ କଲୋନୀ ରୋଡ, ସେ ପାଖେ ହିଁ ତାଙ୍କର ଦୁକାନ ଅଛେ। ଆଉ ଆପଣମାନେ ଆସିକି ତାଙ୍କର ଦୁକାନରୁ ନେଇପାରବେ। ତ କେନ୍ତା ଶାଢ଼ୀ ମିଲୁଛେ, କେନ୍ ପ୍ରାଇସ୍‌ରେ ମିଲୁଛେ, କାଣା ଅଛେ ସେଟା ଦେଖମା। ତ ଭିଡିଓକେ ବିନା କାଟି କରି ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ଭିଡିଓ ହେବା। ତ ଚାଲୁନ୍ ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା ସମ୍ବଲପୁରର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ପହଲା କେନ୍ କଲେକ୍ସନ ଦେଖମା? ପହଲା କୁର୍ତ୍ତି ଉପରେ ଦେଖମା। ଆଜିକା କୁର୍ତ୍ତି ଉପରେ ଷ୍ଟାର୍ଟ କରମା, ମାନେ କୁର୍ତ୍ତିର ବି ବହୁତ ଡିମାଣ୍ଡ ହଉଥିଲା, କମେଣ୍ଟରେ ବି ବହୁତ ଲୋକ ପଚାରୁଥିଲେ ତାଙ୍କନୁ କୁର୍ତ୍ତି ଡ୍ରେସ୍ ପିସ୍ ଦେଖୁନ୍, ଡ୍ରେସ୍ ଦେଖୁନ୍ ବୋଲି। ତ ଆଜିକା କୁର୍ତ୍ତିଟା ବହୁତ ଜଣ କହିଛନ୍। ବହୁତ ଜଣ କହିଛନ୍, ଯେନ୍ଟା ଆପଣମାନେ ପବ୍ଲିକ ଡିମାଣ୍ଡ କରୁଛନ୍ ସେ କଲେକ୍ସନ ମାନେ ଆମେ ମାନେ ଦେଖୁଛୁ, କମେଣ୍ଟ ଯେନ୍ଟା ଡିମାଣ୍ଡ କରବେ ଆଗକେ ବି ସେ କଲେକ୍ସନ ଦେଖାମା। ତ ଯାଅ ଷ୍ଟାର୍ଟ କରମା। କୁର୍ତ୍ତି ତ ଷ୍ଟାର୍ଟ ହେଇଯାସି 700ରୁ, ମୁଇଁ ଯେନ୍ଟା ଭଲ୍ ଭଲ୍ ଡିଜାଇନ ବାଛିକି ଦେଖେଇ ଦଉଛେ। କୁର୍ତ୍ତି ଆମର ଷ୍ଟାର୍ଟ ହେଇଯାଉଛେ 700ରୁ। 700 ଟଙ୍କାରୁ? 700ରୁ, ଆଉ 700ରୁ ନା ଦେଖ, ଭଲ୍ ଭଲ୍ କଲେକ୍ସନ ବାଛିକରି ଯେନ୍ଟା ଭଲ୍ ଡିଜାଇନ। ପୁରା ବଛା ବଛା ୟୁନିକ୍ କଲେକ୍ସନ ମାନେ, ସବୁ ନୂଆ ନୂଆ କଲେକ୍ସନ ମାନେ, ଯେନ୍ଟା ପୁରା ଦେଖୁନ୍ ସାର୍ ପସନ୍ଦ ଲାଗିବା, ହେନ୍ତା କଲେକ୍ସନ ମାନେ ଦେଖୁନ୍, ଦେଖବାର୍ ଲାଗି ମିଲବା। ତ ଯାଅ ଷ୍ଟାର୍ଟ କରମା। ଏଟା ଡବଲ ଏକ୍ସେଲ ରେ ଅଛେ। ଏଟା ଡବଲ ଏକ୍ସେଲ ସାଇଜରେ ଅଛେ। ଆର୍ ଦେଖୁନ୍ କେତେ ବଢ଼ିଆ ଡିଜାଇନରେ ଅଛେ, ଦେଖୁନ୍ ସପ୍ଟାର ଡିଜାଇନ ଅଛେ। ଆର୍ କେନ୍ତା ଇଆଡ଼େ ଦେଖୁନ୍ ହାତର ବାହାରେ ବି ଡିଜାଇନ ଅଛେ, ଇଆଡ଼େ ବି ଦେଖୁନ୍ କେତେ ବଢ଼ିଆ ଡିଜାଇନ ଅଛେ। ତାର ଦାମ କେତେ ଆସବା? 750। 750 ଟଙ୍କା। ଶିପିଂ ଚାର୍ଜେସ କାଣା ରହେବା କି ଫ୍ରି? ଶିପିଂ ଚାର୍ଜ ଫ୍ରି ନାଇଁ, 50 ଲାଗବା। 50 ଟଙ୍କା ମାତ୍ର ତ? ହଁ। ଦେଖୁନ୍, ତାରପରେ ଦେଖୁନ୍ ଏଟା କେତେ ବଢ଼ିଆ ଡିଜାଇନଟେ ଅଛେ। ଆର୍ କେନ୍ତା ସବୁ ନୂଆ ନୂଆ ୟୁନିକ୍ କଲେକ୍ସନ ଦେଖୁନ୍, ଆପଣମାନେ କାହିଁ ଦେଖବାର୍ ଲାଗି ନାଇଁ ପାନ୍, ହେନ୍ତା ହେନ୍ତା କଲେକ୍ସନ ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ ଏଟା ବି। ଏଟାର ଦାମ କେତେ? 850। ଏଟା ବି 750? 850। 850 ଟଙ୍କା। 42 ସାଇଜ। 42 ସାଇଜ ଦେଖୁନ୍, 850 ଟଙ୍କା, ଯାହାକୁ ଦରକାର ଆପଣମାନେ ବୁକିଂ କରବେ। ସାଇଜ ବି ମେନସନ କରା ହଉଛେ। 38। 38। 850। ଏଟା ବି ଦେଖୁନ୍, 850 ଟଙ୍କାରେ ଆପଣମାନେ ନେଇପାରବେ। ତାରପରେ ଦେଖମା। 36 ସାଇଜ। 36 ସାଇଜ ଦେଖୁନ୍, ତେଲିଆ ରୁମାଲ ଡିଜାଇନ ଟାଇପର ଅଛେ, ଆର୍ ଷ୍ଟାରର ବି ସପ୍ଟା ଡିଜାଇନ ଟାଇପର ଅଛେ, କେତେ ୟୁନିକ୍ ଅଛେ ଦେଖୁନ୍, ସବୁ ନୂଆ ନୂଆ କଲେକ୍ସନ ଦେଖବାର୍ ଲାଗି ମିଲବା। ଏଟାର ଦାମ? 850। 850 ଟଙ୍କା ଦେଖୁନ୍, ବହୁତ ହି ବଢ଼ିଆ ରେଟ୍‌ରେ ଦେଖୁନ୍, ବହୁତ ହି ବଢ଼ିଆ ବଢ଼ିଆ ଡ୍ରେସ୍, କୁର୍ତ୍ତି ମାନେ ଦେଖବାର୍ କେ ମିଲୁଛେ। ଏଟା ବି 38 ସାଇଜ, 850। ଏଟା ବି ଦେଖୁନ୍ 38 ସାଇଜ, 850 ଟଙ୍କା, ରାମା ଗ୍ରୀନ କଲର ଅଛେ, ସପ୍ଟା ଡିଜାଇନ ଅଛେ, ବହୁତ ହି ସୁନ୍ଦର ଦିଶୁଛେ କଲେକ୍ସନଟା। ତାରପରେ ଦେଖମା, ଆମେ ତ ଜଲଦି ଜଲଦି ଦେଖେଇ ଦଉଛୁ ଭିଡିଓରେ, ଆପଣ ଯଦି ତାର ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ଦିଆ ହେବା। ଏଟା 44 ସାଇଜ। ଏଟା 44 ସାଇଜ ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। 950। 950 ଟଙ୍କା। ଦେଖୁନ୍, ଆପଣମାନେ ଏଟା ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ଘିନି ପାରବେ। ଯାହାକୁ ଯେନ୍ତା ସୁବିଧା ଅଛେ, ଆପଣମାନେ ତାଙ୍କର ଦୁକାନକେ ଆସିକିରି ନେଇପାରବେ। ତାଙ୍କର ଦୁକାନର ଆଡ୍ରେସ୍ ଫିରକେ କହି ଦଉଛେ, ସମ୍ବଲପୁର କ୍ଷେତରାଜପୁର ରେଲୱେ ଷ୍ଟେସନ ଯେନ୍ନା ଅଛେ, ସେ ରେଲୱେ ଷ୍ଟେସନ ଜଷ୍ଟ 100 ମିଟର ଦୁରିଆନୁ ତାଙ୍କର ଦୁକାନ ଅଛେ। ପୁରା ହୋଲସେଲ ଗୁଦାମ ହେ, ଆପଣମାନେ ଆସିକି ତାଙ୍କର ଦୁକାନରୁ ବହୁତ ହି ଶସ୍ତା ରେଟ୍‌ରେ ନେଇପାରବେ। ଦେଖୁନ୍ କେତେ ୟୁନିକ୍ ୟୁନିକ୍ ଡ୍ରେସ୍। ଏଟା 42 ସାଇଜ୍। 42 ସାଇଜ୍ ଦେଖୁନ୍। 950। 950 ଟଙ୍କା ମାତ୍ର। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଏଟା। ତାରପରେ ଏଟା ଦେଖୁନ୍, ଟେରାକୋଟା ଡିଜାଇନ ଅଛେ। ଦେଖୁନ୍ ନା କେନ୍ତା ବଢ଼ିଆ ଡିଜାଇନ, ସବୁ ନୂଆ ନୂଆ ଡିଜାଇନ। ଦେଖୁନ୍, ବହୁତ ହି ସୁନ୍ଦର। ଏଟା ବି 42 ସାଇଜ୍। ଏଟା 1000 ପଡ଼ବା। 1000 ଟଙ୍କା ପଡ଼ବା। ଦେଖୁନ୍, 42 ସାଇଜ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନଟା। 44। 44 ସାଇଜ୍। ଆର୍ ତାକର ଦୁକାନର ନାଁ ଫେର୍ କହି ଦଉଛେଁ, ସମ୍ବଲପୁରୀ ରୂପ ଦୁକାନର ନାଁ। ବହୁତ ହି ବଢ଼ିଆ ଦୁକାନଟେ, ଆପଣମାନେ ଆସିକି ତାକର ଦୁକାନ ନେଇ ପାରବେ। 44 ସାଇଜ୍, ଏଟା 1100 ପଡ଼ବା। 44 ସାଇଜ୍ ଦେଖୁନ୍, 1100 ଟଙ୍କା ପଡ଼ବା ମାତ୍ର। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଏଟା ଗୋଟେ ନୂଆ ଡିଜାଇନ ଆସିଛେ। ଏଟା ବି ଦେଖୁନ୍, ନୂଆ ଡିଜାଇନଟେ। 38 ସାଇଜ୍ ରେ ଅଛେ। 38 ସାଇଜ୍ ଦେଖୁନ୍, ନୂଆ ଡିଜାଇନଟେ ଅଛେ ଦେଖୁନ୍, ୟେଲୋ ଆର୍ ରେଡ୍ କଲର କମ୍ବିନେସନ ଅଛେ, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନଟା। 1250। 1250 ଟଙ୍କା ମାତ୍ର ଆପଣମାନେ ନେଇ ପାରବେ। ତାରପରେ ଦେଖମା, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖୁନ୍, ଆପଣମାନେ ନେଇ ପାରବେ। ଟେରାକୋଟା ଡିଜାଇନରେ ଅଛେ ଦେଖୁନ୍ ଏଟା, ଆଉ ଉପରେ ଦେଖୁନ୍ ସପ୍ଟା ଡିଜାଇନରେ ଅଛେ, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। 40 ସାଇଜ୍। 40 ସାଇଜ୍। 1200। 1200 ଟଙ୍କା ଦେଖୁନ୍, 40 ସାଇଜ୍। ଆପଣଙ୍କର ଦେଖୁନ୍, ସବୁ ସାଇଜ୍‌ର ସବୁ ଡିଜାଇନ ୟୁନିକ୍ ୟୁନିକ୍, କେନ୍ସିଟା କେନ୍ସି ଥି ମ୍ୟାଚ୍ ନାଇଁ ହେବାର ଦେଖୁନ୍। ସବୁ ଯାହା ଯାହା ଦେଖାଲେ ସବୁ ନୂଆ ନୂଆ ଡିଜାଇନ, ନୂଆ ନୂଆ କନସେପ୍ଟରେ ଅଛେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଏଟା ବୋଥ୍ ସାଇଡ୍ ଅଛେ। ବୋଥ୍ ସାଇଡ୍ ସମ୍ବଲପୁରୀ। ଏଟା ବୋଥ୍ ସାଇଡ୍ ଦେଖୁନ୍, ଦୁଇ ସାଇଡ୍, ଫ୍ରଣ୍ଟ ବ୍ୟାକ୍ ଦୁଇ। 42 ସାଇଜ୍, 1650। 1650 ଟଙ୍କା ପଡ଼ା ଦେଖୁନ୍। 1650 ରେ ବୋଥ୍ ସାଇଡ୍ ନାଇଁ ମିଲେ କେନ୍ସି ନୁ। ବାକି ଆପଣଙ୍କର ଦୁକାନରେ ହୋଲସେଲ ଗୁଦାମ ଯେହେତୁ, ହେତ୍କି ଶସ୍ତାରେ ମିଲି ଯାଉଛେ। ଦୁଇ ସାଇଡ୍ ରେ ଅଛେ। ଦୁଇ ସାଇଡ୍ ରେ ଅଛେ ଦେଖୁନ୍ ଏଟା। 1650 ଟଙ୍କାରେ ଆପଣଙ୍କର ଲାଗି ମିଲିଯିବା ଏଟା। ତାରପରେ ଦେଖମା। ଏଟା ବି ବୋଥ୍ ସାଇଡ୍। ଏଟା ବି ବୋଥ୍ ସାଇଡ୍। 1550, 40 ସାଇଜ୍। 1550 ଟଙ୍କା। ସାଇଜ୍ ମାନେ ବି ଶୁଣୁଥାଉନ୍, 40 ସାଇଜ୍, ଆପଣମାନେ ଇୟରଫୋନ୍ ଲଗେଇ ଶୁଣୁନ୍, ଯଦି ନା ଭଲସେ ଶୁନା ଯାଉଥିବା ବେଲେ। ଏଟା 44 ସାଇଜ୍, 1650, ଏଟା ବି ବୋଥ୍ ସାଇଡ୍। ଏଟା 40, ହଁ, ଦେଖୁନ୍, ଏଟା ବି ବୋଥ୍ ସାଇଡ୍। 1650। 1650 ଟଙ୍କା। 44 ସାଇଜ୍। 44 ସାଇଜ୍ ଏଟା ଦେଖୁନ୍। 40 ସାଇଜ୍। 40 ସାଇଜ୍। ବୋଥ୍ ସାଇଡ୍ ଏଟା ବି। 1650। 1650 ଟଙ୍କା। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ବୋଥ୍ ସାଇଡ୍, ଯେନ୍ଟା ବୋଥ୍ ସାଇଡ୍ କୁହା ହଉଛେ ସେଟା ଫ୍ରଣ୍ଟ ବ୍ୟାକ୍ ଦୁଇଟି। ବୋଥ୍ ସାଇଡ୍ ରେ ଦେଖାବାଲେ ମତେ ବହୁତ ଜଣ କମେଣ୍ଟ କରିଥିଲେ। ବହୁତ ଜଣ କମେଣ୍ଟରେ କହିଥିଲେ। ଦେଖୁନ୍, ଆପଣ ଯେନ୍ ଯେନ୍ଟା କମେଣ୍ଟ କରୁଛନ୍, ଯେନ୍ ଯେନ୍ ଡିମାଣ୍ଡ କରୁଛନ୍ ଦୁକାନରୁ, ଦେଖୁନ୍, ଆପଣଙ୍କର ସ୍ପେଶାଲ ସେ କଲେକ୍ସନ ଗୁଟେ ୱିକ୍ ଭିତରେ ଆପଣଙ୍କୁ ଦେଖା ହଉଛେ। ଏଟା ବି ଏଟା 40 ସାଇଜ୍। 40 ସାଇଜ୍। 1650। 1650 ଟଙ୍କା। ଦେଖୁନ୍, କେତେ ବଢ଼ିଆ ବଢ଼ିଆ କୁର୍ତ୍ତି ମାନେ ବୋଥ୍ ସାଇଡ୍‌ର ଦେଖୁନ୍, ସେ ଫ୍ରଣ୍ଟ ସିଙ୍ଗଲ ସାଇଡ୍‌ର ବି, ଯେନ୍ କଲେକ୍ସନ, ଯେନ୍ ବଜେଟ୍‌ରେ ଆପଣଙ୍କୁ ପସନ୍ଦ ଲାଗୁଛେ, ଆପଣମାନେ ନେଇ ପାରବେ ସମ୍ବଲପୁରୀ ଦୁକାନରୁ। 38। 38 ସାଇଜ୍‌ରେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। 1550। 1550 ଟଙ୍କା ମାତ୍ର। 40 ସାଇଜ୍। 40 ସାଇଜ୍ ଦେଖୁନ୍। ଏଟା ବି ଦେଖୁନ୍, ବହୁତ ହି ବଢ଼ିଆ ଡିଜାଇନ ଏଟା। ଏଟା 1550। 1550 ଟଙ୍କା ଦେଖୁନ୍। 38 ସାଇଜ୍। 38 ସାଇଜ୍, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ବୋଥ୍। ଏଟା ବି ବୋଥ୍ ସାଇଡ୍। ଆପଣଙ୍କୁ ଯେନ୍ ଯେନ୍ଟା ପସନ୍ଦ ଲାଗୁଛେ, ସେଟା ମାନେ ଆପଣମାନେ ନେଇ ପାରବେ। ଏଟା 46 ସାଇଜ୍। ଦେଖୁନ୍, 46 ସାଇଜ୍‌ର। ୱାନ୍ ସାଇଡ୍ ଏଟା। ଏଟା ୱାନ୍ ସାଇଡ୍, ଏଟା ସପ୍ଟାର ଡିଜାଇନ ଅଛେ, ବହୁତ ହି ସୁନ୍ଦର ଲାଗୁଛେ, କଲରଫୁଲ ଆର୍ ସବୁ ଡିଜାଇନର କଲେକ୍ସନ ଦେଖୁନ୍, ଏକ ସେ ଏକ କଲେକ୍ସନ, ଯେନ୍ଟା ଦେଖବେ ସେଟା ହିଁ ମନ ଲାଗିବା। ଦେଖୁନ୍, କନଫ୍ୟୁଜ ହେଇଯିବେ କେନ୍ଟା ନେମି, କେନ୍ଟା ନେମି ବୋଲି। ଦେଖୁନ୍, ଆପଣଙ୍କର ପସନ୍ଦ ଯେନ୍ଟା ଲାଗୁଛେ ସେଟା ଆପଣମାନେ ବୁକିଂ କରୁନ୍। 1400। 1400 ଟଙ୍କା ଦେଖୁନ୍। ତାରପରେ ଦେଖମା। 44 ସାଇଜ୍। 44 ସାଇଜ୍। ସପ୍ଟାର ଡିଜାଇନଟେ ଅଛେ, ପର୍ପଲ କଲର ଅଛେ, ଆଉ ଦେଖୁନ୍ କେନ୍ତା କମ୍ବିନେସନରେ ଅଛେ, ସେଥିର୍ଲାଗି ବୋଲି ଦେଖୁନ୍ ଆଉ ବି ସୁନ୍ଦର ଦିଶୁଛେ କଲେକ୍ସନଟା। 1400। 1400 ଟଙ୍କା ମାତ୍ର ଆପଣମାନେ ନେଇ ପାରବେ। ପଛ ସାଇଡ୍ ପ୍ଲେନ୍, ଆଗ ସାଇଡ୍ ଖାଲି ଡିଜାଇନ ହେବା ଏଟା, ସିଙ୍ଗଲ ସାଇଡ୍ ଦେଖୁନ୍। Single side. Single side ଖାଲି ଗୁଟେ ସାଇଡ୍ ଡିଜାଇନ ଆସି ସପ୍ଟାର ସମ୍ବଲପୁରୀର। ଆଉ ଆପଣମାନେ ହୋଲସେଲ ଗୁଦାମରେ ଦେଖୁନ୍, ହୋଲସେଲ ଦାମରେ ଆପଣମାନେ ନେଇ ପାରବେ। 44 ସାଇଜ୍। ସମ୍ବଲପୁରୀ ଶାଢ଼ୀନୁ ନେଇକରି A to Z ସମ୍ବଲପୁରୀର ସବୁ ପୁରା ଶସ୍ତାରୁ ଶସ୍ତା ଦାମରେ ରେଲୱେ ଷ୍ଟେସନ ପାଖେ ନୂଆ ହୋଲସେଲ ଗୁଦାମରୁ ଦେଖୁନ୍, ଆପଣମାନେ ବହୁତ ଶସ୍ତାରେ ନେଇପାରିବେ। ତାରପରେ ଦେଖୁନ୍ ସପ୍ଟାର ଡିଜାଇନ। 44 ସାଇଜ୍। 44 ସାଇଜ୍। 1450। 1450 ଟଙ୍କା ମାତ୍ର। ତାରପରେ ଦେଖମା, ଏଟା ବି ଦେଖୁନ୍, ସପ୍ଟା ଡିଜାଇନ, ଛୋଟ ଛୋଟ ସପ୍ଟା ଉପରେ, ପର୍ପଲ କଲର ଉପରେ ଅଛେ। ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛେ, ବହୁତ ହି ସୁନ୍ଦର ଦିଶୁଛେ କଲେକ୍ସନଟା। 44 ସାଇଜ୍ ଅଛେ, 1500। 44 ସାଇଜ୍ ଦେଖୁନ୍, ମାତ୍ର 1500 ଟଙ୍କାରେ ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ଆପଣମାନେ ଦେଖୁଛନ୍ ସମ୍ବଲପୁରୀ ରୂପ, ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ ସପ୍, ସମ୍ବଲପୁରୀ ଡ୍ରେସ୍ ସପ୍, ସମ୍ବଲପୁରୀ ସପ୍ ଏଟା ଦେଖୁନ୍। ବହୁତ ବଢ଼ିଆ ଡିଜାଇନ ଅଛେ ଏଟା ବି। 1200 ଆସବା। 1200 ଟଙ୍କା ମାତ୍ର। ଦେଖୁନ୍, କେଡ଼େ ବଢ଼ିଆ ଷ୍ଟାଇଲ ରେ ଅଛେ, 1200 ଆସବା। ଆର୍ କେଡ଼େ ଘେର୍ ବି ଅଛେ ଦେଖୁନ୍, 1200 ଟଙ୍କାରେ। 40 ସାଇଜ। 40 ସାଇଜ, ଯାହାକୁ ଯେନ୍ ସାଇଜ ପସନ୍ଦ, ଯାହାକୁ ଯେନ୍ ସାଇଜ ଲାଗୁଛେ, ସେ ସାଇଜରେ ଆପଣମାନେ ମଗେଇ ପାରବେ। 40 ସାଇଜ। ଏଟା ବି ଦେଖୁନ୍, 40 ସାଇଜ। ହେଇ ଟାଇପର ଯେନ୍ଟା ଦେଖେଇଥିଲେ ଡିଜାଇନ, ହେଇ ଟାଇପର। ହଁ, ହେଇ ଟାଇପର, ହେଇ ରେଟ୍। ହେଇ ରେଟ୍‌ରେ ଆସବା। ବହୁତ ହି ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ, ବେଷ୍ଟ ବେଷ୍ଟ କଲେକ୍ସନ ଆପଣମାନେ ନେଇପାରବେ ତାଙ୍କର ଦୋକାନରୁ। 42 ସାଇଜ। 42 ସାଇଜ ଦେଖୁନ୍। 1150। 1150 ଟଙ୍କା ମାତ୍ର। ଏଠି ଦେଖୁନ୍, ସପ୍ଟା ଡିଜାଇନ ଅଛେ। 38 ସାଇଜ। 38 ସାଇଜ ଦେଖୁନ୍। 1150। ସବୁ ନୂଆ ନୂଆ ଡିଜାଇନ ଆପଣମାନେ ନେଇପାରବେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଡିଜାଇନ ଦେଖୁନ୍, ଦେଖୁଥିଲେ ଦେଖୁତା ବଇଲେ ହବ। ଆମେ ତ ଖାଲି ଆଇଡ଼ିଆ ଦେଇ ଦେସୁଁ, ଏନ୍ତା ମାନେ ମିଲସି ବୋଲି, ଆପଣମାନେ ଦେଖବି, ଦେଖିକରି ଆସବେ ବୋଲି। ଆର୍ ଯଦି ବି ଆଇବେ, ଦେଖୁନ୍, କେନ୍ଟା ନେମି, କାଣା ନେମି ବୋଲି କନଫ୍ୟୁଜ ହେବେ। ତାଙ୍କର ଦୁକାନକେ ଆଇବେ ବେଲେ ଭେରାଇଟି ବହୁତ ସାରା ବଢ଼ିଛେ, ଆମେ ଖାଲି ଲିମିଟେଡ୍ କଲେକ୍ସନ ଦେଖେଇ ପାରସୁଁ। ଆପଣ ଯେନ୍ତାଟା ଭାବିଥିବେ, ତାର୍ ନୁ ଅଧିକା ଅଧିକା ବଢ଼ିଆ ବଢ଼ିଆ ଡିଜାଇନ ଦେଖୁନ୍, ତାଙ୍କର ଦୁକାନରୁ ନେଇପାରବେ। ତାରପରେ 1150। 1150 ଟଙ୍କା ଦେଖୁନ୍। 38। 38 ସାଇଜର ଦେଖୁନ୍, 1150 ଟଙ୍କା ମାତ୍ର। ଏଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ କଲେକ୍ସନଟା। ସବୁ କୁର୍ତ୍ତି ମାନେ ଦେଖୁନ୍, ଆଜିକା କୁର୍ତ୍ତି ନୁ ହିଁ ଆରମ୍ଭ କରା ହଉଛେ। କୁର୍ତ୍ତିର ଭେରାଇଟି ଟିକେ ଦେଖୁନ୍, ଏତ୍କି ସାରା ଭେରାଇଟି, ଏତ୍କି ସାରା ଡିଜାଇନ ଦେଖୁନ୍। ଆଉ ବି ଅଛେ, ମୁଇଁ ଯେତେଟା ହେଇ ପାରୁଛେ ଦେଖେଇ ଦଉଛେ। ଯେତ୍କିଟା ପସିବଲ ହେ, ସେତ୍କିଟା ଦେଖିବେ ନୂଆ। ଆଉ ଦୁକାନକେ ଭିଜିଟ କରିବେ ବେଲେ ଇ ସବୁ କଲେକ୍ସନ ନେଇ ପାରବେ, ତାଙ୍କର ତ ଜାନିଥିବେ। ଏଟା ୱାନ୍ ସାଇଡ୍। ହୋଲସେଲ ଗୁଦାମ ହେ, ଏଟା ଦେଖୁନ୍, ୱାନ୍ ସାଇଡ୍। ୱାନ୍ ସାଇଡ୍, 46 ସାଇଜ। 46 ସାଇଜ ଦେଖୁନ୍। 1200। 1200 ଟଙ୍କା ମାତ୍ର। ତାରପରେ ଦେଖମା। 40 ସାଇଜରେ ୱାନ୍ ସାଇଡ୍। 40 ସାଇଜ ଦେଖୁନ୍, ୱାନ୍ ସାଇଡ୍ ଏଟା ଆସବା। 1550। 1550 ଟଙ୍କା ମାତ୍ର। ଏଟା 850। ଦେଖୁନ୍, ଏଟା 850 ଟଙ୍କା ଦେଖୁନ୍। 48 ସାଇଜ, 850। 48 ସାଇଜ ଦେଖୁନ୍, 850 ଟଙ୍କା। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖୁନ୍, ଲାଇଟ୍ କଲରରେ ଗୁଟେ ଅଛେ, ବହୁତ ହି ସୁନ୍ଦର ଦିଶୁଛେ। କଲରରେ ଅଛେ। ଲାଇଟ୍ ଆଉ ବ୍ଲୁ କଲର କମ୍ବିନେସନରେ ଅଛେ। 1150। 1150 ଟଙ୍କା ମାତ୍ର। 44 ସାଇଜ। 44 ସାଇଜ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖମା। 42 ସାଇଜରେ 1400ରେ ଅଛି। 42 ସାଇଜରେ ଦେଖୁନ୍, 1400 ଟଙ୍କା ମାତ୍ର। ବଢ଼ିଆ ଦେଖୁନ୍। ଆଉ ତାକର ଦେଖୁନ୍, ରେଲୱେ ଷ୍ଟେସନ ଯେନ୍ତା ମୁଇଁ କହୁଥିଲି, ଦେଖୁନ୍, ଟ୍ରେନର ହରନ ବି ଶୁଭୁଛେ। ଦେଖୁନ୍, କେତେ ବଢ଼ିଆ ରେଲୱେ ଷ୍ଟେସନ ଦେଖୁନ୍, ପୁରା ଦିଶୁଛେ। ଆଉ କ୍ଷେତରାଜପୁର ଦେଖୁନ୍, ରେଲୱେ ଷ୍ଟେସନ ପୁରା ପାଖେ ହିଁ ଅଛେ, ଆର୍ ଟ୍ରେନ ବି ଦିଶୁଛେ। ଦେଖୁନ୍, ଏତ୍କି ପାଖେ ହିଁ ତାକର ଦୁକାନ ଅଛେ, ଆପଣମାନେ ଆସିକି ତାକର ଦୁକାନ ନେଇ ପାରବେ। ତାରପରେ ଦେଖମା କେନ୍ କଲେକ୍ସନ। 42 ସାଇଜରେ ବୋଥ ସାଇଡ୍ ଅଛି। ଏଟା ଦେଖୁନ୍, 42 ସାଇଜରେ ବୋଥ ସାଇଡ୍, ଫ୍ରଣ୍ଟ ବ୍ୟାକ୍ ଦୁହିରେ ଆସବା। ବଢ଼ିଆ ଲାଗୁଛେ ଦେଖୁନ୍ କୁର୍ତ୍ତି। 1550। 1550 ଟଙ୍କା। ବହୁତ ହି ବଢ଼ିଆ ବଢ଼ିଆ ଡିଜାଇନ, ବହୁତ ହି ବଢ଼ିଆ କ୍ୱାଲିଟି ଦିଛେ ଦେଖୁନ୍। ପୁରା ଟ୍ରେଣ୍ଡିଂରେ ଯେନ୍ଟା ଚାଲିଛେ ଦେଖୁନ୍, ହେଇ ଡିଜାଇନ ଦେଖୁନ୍। One side. One ସାଇଡ୍‌ରେ ଅଛେ ଦେଖୁନ୍। ବହୁତ ସୁନ୍ଦର ଡିଜାଇନଟେ, ଲେଟେଷ୍ଟ ଡିଜାଇନଟେ। 1450, 40 ସାଇଜ। 1450 ଟଙ୍କା ଦେଖୁନ୍, 40 ସାଇଜ। ବଢ଼ିଆ ଲାଗୁଛେ କଲେକ୍ସନ ବି, ଲେଟେଷ୍ଟ ଡିଜାଇନରେ ଅଛେ। ତାରପରେ ଦେଖମା। 46 ସାଇଜରେ। 46 ସାଇଜ, ସପ୍ଟାର ଡିଜାଇନରେ ଅଛେ, ବ୍ଲୁ ଆଉ ରାମା ଗ୍ରୀନର କମ୍ବିନେସନ ଅଛେ, ବଢ଼ିଆ ଲାଗୁଛେ। 1200। 1200 ଟଙ୍କା ମାତ୍ର, ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ଏ ଦେଖୁନ୍, ଟ୍ରେନ ବି ଯାଉଛେ ଦେଖୁନ୍, ମୁଇଁ ଯେନ୍ଟା କହୁଥିଲି ଆଗରୁ ଦେଖୁନ୍, ହରନ ଯେନ୍ ମାରୁଥିଲା, ଏ ଦେଖୁନ୍, ଏ ଟ୍ରେନ ଯାଉଛେ, ପୁରା ଜଷ୍ଟ ଇହାନି ବାହାରୁଛେ ଦେଖୁନ୍। ଆଉ କେତେ ବଢ଼ିଆ, ଆପଣ ଯଦି ଟ୍ରେନରେ ବି ଯାଉଛନ୍, ତାଙ୍କର ଦୁକାନଟା ବି ଦିଶବା। ତାଙ୍କର ଯଦି ଆପଣ ସମ୍ବଲପୁର ଝାରସୁଗୁଡ଼ା କି ଆପଣ ଯଦି ପୁରୀ ଆଡ଼କେ କେନ୍ସି ଆଡ଼େ ଯିବେ ବେଲେ ଦେଖୁନ୍, ତାଙ୍କର ଦୁକାନଟା ରାଇଟ୍ ସାଇଡ୍‌ରେ ପଡ଼ବା। ଏଇ ଦୁକାନଟା ସମ୍ବଲପୁରୀ ରୂପ କେତେ ପାଖେ ହିଁ ଅଛେ ତାଙ୍କର ଦୁକାନ, ଆପଣମାନେ ଆସିକି ତାଙ୍କର ଦୁକାନରୁ ନେଇ ପାରବେ। ବହୁତ ହି ବଢ଼ିଆ ସୁନ୍ଦର ଦୁକାନଟେ, ବହୁତ ହି ବଢ଼ିଆ ବେଷ୍ଟ କଲେକ୍ସନ ମିଲୁଥିବା ଦୁକାନଟେ, ହୋଲସେଲ ଗୁଦାମ। ଏଟା ଗୋଟେ ବହୁତ ସୁନ୍ଦର ଡିଜାଇନଟେ ଦେଖୁନ୍। 38 ସାଇଜରେ ଅଛି। 38 ସାଇଜ। ଆର୍ କେନ୍ତା କଲରଫୁଲ ଦିଶୁଛେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଏଟା ବି ବୋଥ ସାଇଡ୍ ଦେଖୁନ୍। ଆଜିକା ଦେଖୁନ୍ ବେଷ୍ଟ କଲେକ୍ସନ, ମାନେ ବୋଥ ସାଇଡ୍‌ର କେତେଟା ଡିଜାଇନ ଖାଲି ଦେଖାଲାନ ଦେଖୁନ୍। 1550। 1550 ଟଙ୍କା ମାତ୍ର। ଆପଣମାନେ ଏଟା ଅନଲାଇନ୍ ବି ମଗେଇ ପାରବେ। ଅନଲାଇନ୍ ମଗାବାର ପ୍ରୋସେସ୍, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣ ଡିଜାଇନର କୁର୍ତ୍ତି ଆସିବା। ତାରପରେ ଦେଖମା ଟିକେ ଡିଜାଇନର କଲେକ୍ସନ। ବୋଥ ସାଇଡ୍‌ରେ। ଏଟା ବି ବୋଥ ସାଇଡ୍ ଆସବା ଡିଜାଇନର। ଡିଜାଇନରରେ ଦେଖୁନ୍, କାମ ଟିକେ ଅଧିକା ହେଇଯାଇଛେ। ସବୁ ସାଇଜ ମିଲିଯିବା। 1650। 1650 ଟଙ୍କା ପଡ଼ବା, ତାର ସବୁ ସାଇଜ ଆଭେଲେବଲ ଅଛେ। 44 ସାଇଜ ଦୁଇଟା ଅଛେ। 36 ସାଇଜ, 42 ସାଇଜ, 38 ସାଇଜ। ପ୍ରାଇସ୍ ସବୁ ସେମ୍ ରହେବା? 42 ଦୁଇଟା ଅଛେ, 38 ଦୁଇଟା ଅଛେ। 40। ସବୁ ଯେନ୍ଟା ନେଲେ 1650 ଦେବେ। 1650 ପଡ଼ବା, ତାର ସାଇଜ ମିଲିଯିବା। ତାର ସାଇଜ ସବୁ ମିଲିଯିବା। ଦେଖୁନ୍, ଆପଣଙ୍କର ଯେନ୍ ସାଇଜର ବି ଆପଣମାନେ ମଗେଇ ପାରବେ ହେ କୁର୍ତ୍ତିଟା। ତାରପରେ ଦେଖୁନ୍, କେତେ ସାରା ଡିଜାଇନର କୁର୍ତ୍ତି ମାନେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଦେଖୁନ୍, ୱାନ୍ ସାଇଡ୍‌ରେ। ୱାନ୍ ସାଇଡ୍ ଦେଖୁନ୍, ଟେରାକୋଟା ଡିଜାଇନ ଅଛେ, ଦେଖୁନ୍ ସାଇନିଂ ହଉଛେ ଦେଖୁନ୍ କୁର୍ତ୍ତୀଟା। ବହୁତ ହି ବଢ଼ିଆ, ଆପଣମାନେ ଏଟା ନେଇ ପାରବେ ତାଙ୍କର ଦୁକାନରୁ। 1250 ଅଛେ, ତାର ବି ସାଇଜ୍ ଅଛେ। 38, 36, 40, ଦେଖୁନ୍, ସବୁ ସାଇଜ୍ ଅଛେ। 44, ଯାହାକୁ ଯେନ୍ ସାଇଜ୍ ଦରକାର, 42, ସବୁ ସାଇଜ୍ ଆଭେଲେବଲ୍ ଅଛେ। ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ। ତାପରେ ଗୁଟେ ଲେଟେଷ୍ଟ ନୂଆ ରାମା ଗ୍ରୀନ କଲେକ୍ସନ ରେ ଗୁଟେ ଦେଖୁନ୍। ତାରପରେ ଦେଖମା latest collection Rama green colour ଉପରେ ଅଛେ। ତାର କ୍ୱାଲିଟି ବି ବେଷ୍ଟ ଅଛେ। ଦେଖଲେ ହିଁ ଜନା ଯାଉଛେ, ଦେଖୁନ୍, ବହୁତ ହି ସ୍ମୁଥ ଲାଗୁଥିବା ଜନା ଯାଉଛେ, ଦେଖୁନ୍, ଆର୍ ସ୍ମୁଥ ଲାଗୁଛେ ବି। କ୍ୱାଲିଟି ଦେଖି ଦେଖୁନ୍, କେତେ ବଢ଼ିଆ ଡିଜାଇନର କୁର୍ତ୍ତି ମାନେ ଦେଖୁନ୍, ଆପଣମାନେ ସମ୍ବଲପୁରୀ ରୂପ ଦୁକାନରୁ ନେଇ ପାରବେ। ଦେଖୁନ୍, ହ୍ୟାଣ୍ଡ ଡିଜାଇନ ଅଛେ ତାର। ହ୍ୟାଣ୍ଡ ବି ଦେଖୁନ୍। ନେକ୍ ଡିଜାଇନ ଅଛେ। ହ୍ୟାଣ୍ଡ ଆଉ ନେକ୍ ରେ ଡିଜାଇନ ଅଛେ। ଦେଖୁନ୍, ଏନ୍ତା ଡିଜାଇନ କରବେ ବେଲେ କେତେ ଟଙ୍କା ନେବେ ଟେଲର ବାଲେ। ଦେଖୁନ୍, ଆପଣମାନେ ତାକୁ ରେଡିମେଡ ରେ ନେଇ ପାରବେ ତାର। 1450 ଅଛେ, ତାର ବି ସାଇଜ୍ ମିଲିଯିବା। ମାତ୍ର? ମାତ୍ର 1400। ମୁଇଁ ତ 1600 କି 2000 କହେବେ, ଦେଖୁନ୍, 1450 ଟଙ୍କା ଦେଖୁନ୍, ଏନ୍ତା କୁର୍ତ୍ତି ମିଲବାଟା ବହୁତ ହି ମୁସ୍କିଲ। ଦେଖୁନ୍, ତାର ବି ସାଇଜ୍ ମିଲିଯିବା, 36, 38, 40, 42। ସବୁ ସାଇଜ୍ ମିଲିଯିବା। ସବୁ ସାଇଜ୍ ମିଲିଯିବା। ଦେଖୁନ୍, ଆପଣଙ୍କୁ ଯେନ୍ ସାଇଜ୍ ଦରକାର, ଇ ଡିଜାଇନର କୁର୍ତ୍ତି ଆଭେଲେବଲ୍ ଅଛେ, ଆପଣମାନେ ବୁକିଂ କରିକି ନେଇ ପାରବେ। ଆର୍ ଟିକେ ଜଲଦି ବୁକିଂ କରବେ, ତାଙ୍କର ଦୁକାନେ ଏତ୍କି ଭିଡ଼ ଆର୍ ଏତ୍କି ଅନଲାଇନ ମଗଉଛନ୍ ଯେ ପୁରବାର ବି ନାଇଁ, ସବୁ ଷ୍ଟକ୍ ପୁରି ନାଇଁ ପାରବା। ସବୁ ଭିଡିଓ ଛାଡ଼ଲା ମାତ୍ରକେ ଦିନେରୁ 2 ଦିନ ଭିତରେ ସବୁ ଭିତରେ ଯଦି ବୁକ୍ ନା କଲେ 3 ନମ୍ବର ଦିନ ଆଉ ନା ମିଲେ। 3 ନମ୍ବର ଦିନ ଆଉ ମିଲବାର ବି ନାଇଁ। ଦେଖୁନ୍, ଏତ୍କି ଜଲଦି ବୁକିଂ ହେଇଯାଉଛେ ତାଙ୍କରଟା, ହେଥିଲାଗି ବୋଲେ ଜଲଦି ଜଲଦି ବୁକିଂ କରବେ ଯେନ୍ଟା ଭିଡିଓ ଦେଖଲା। ଏଟା ଗୋଟେ ଭଲ କ୍ୱାଲିଟିର। ହଁ, ଭଲ କ୍ୱାଲିଟିର ଦେଖୁନ୍। ଏଟା ବି ୱାନ୍ ସାଇଡ୍ ଅଛେ। ପିଙ୍କ କଲର ରେ ଅଛେ, ପିଙ୍କ ଆରୁ light colour, light cement colour ରେ ଅଛେ। 1450। 1450 ଟଙ୍କା। ତାର ସାଇଜ୍ 40 ସାଇଜ୍ ରେ ଅଛେ, 36, 36 ସାଇଜ୍, 38। 38 ସାଇଜ୍, ତିନଟା ସାଇଜ୍ ରେ ଆଭେଲେବଲ୍ ଅଛେ, ଦେଖୁନ୍ ଏଟା। ତାରପର ଦେଖୁନ୍ ଏଟା। ଏଟା 36 ସାଇଜ୍ ରେ ଅଛେ, 1350। 1350 ଟଙ୍କା। ଦେଖୁନ୍, ଟେରାକୋଟା ଡିଜାଇନ ରେ ଅଛେ। ୱାନ୍ ସାଇଡ୍ ଅଛେ। ଏଟା ୱାନ୍ ସାଇଡ୍ ରେ ଆସବା। ତାର ବି ସାଇଜ୍ ଅଛେ। 42 ସାଇଜ୍ ଅଛେ ଦୁଇଟା, 40 ସାଇଜ୍, 38 ସାଇଜ୍। ଦେଖୁନ୍, ଯାହାକୁ ଯେନ୍ ସାଇଜ୍ ରିକ୍ୱାୟାର୍ଡ ଅଛେ, ସେ ଆପଣମାନେ ନେଇକରି ପିନ୍ଧି ପାରବେ। ଏଟା 1350 ଅଛେ। 36, 38 ସାଇଜ୍ ଅଛେ। 1350 ଟଙ୍କା। 36, 38 ସାଇଜ୍, 40 ସାଇଜ୍, 40 ସାଇଜ୍ ଅଛେ। ଦେଖୁନ୍, ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ, ଆପଣମାନେ ବୁକିଂ କରବେ। ଡବଲ ଏକ୍ସେଲ ଅଛେ, ଦେଖୁନ୍, ତାରପରେ। ଡବଲ ଏକ୍ସେଲ ରେ ଘେର ବାଲା। ଘେର ବାଲା ଫିର ଦେଖୁନ୍, ଡବଲ ଏକ୍ସେଲ ରେ ଘେର ବାଲା। ଆର୍ ଫିର ମାଛ ଧଡ଼ିଟେ ଅଛେ। 1450। 1450 ଟଙ୍କା। ଦେଖୁନ୍, ଡବଲ ଏକ୍ସେଲ ର ଦେଖୁନ୍, 1450 ଟଙ୍କା। ଦେଖୁନ୍, କେତେ ବଢ଼ିଆ ଦିଶୁଛେ, ବଡ଼େ ଘେର ବାଲା। ଫିର ଡିଜାଇନ ମାନେ ଦେଖୁନ୍, ଅଲଗା ଅଲଗା ଡିଜାଇନ ରେ ଅଛେ, ଅଲଗା ଅଲଗା ପ୍ୟାଟର୍ନ ରେ ଅଛେ। ଏଟା ବି ଘେର ବାଲା। ଏଟାର ଦାମ? 1450। ଏଟା ବି 1450 ଟଙ୍କା। ତାରପରେ ଦେଖମା, ତାରପରେ ଦେଖମା କେତେ ବଢ଼ିଆ କଲେକ୍ସନ। ଦେଖୁନ୍, ପିଙ୍କ କଲର ଉପରେ ଅଛେ, ଦେଖୁନ୍, ମାଛ ଧଡ଼ିରେ ଅଛେ, କେତେ ବଢ଼ିଆ ତିନଟା। ଇ ଡିଜାଇନଟା ଦେଖୁନ୍, ବହୁତ ହି ଦାମ ପଡ଼ସି। ଦେଖୁନ୍, ଇ ଡିଜାଇନ ରେ ଦେଖୁନ୍, ସିଲେଇ କରି ପୁରା ବହୁତ ହି ବଢ଼ିଆ ଡିଜାଇନ ରେ କରାହେଇଛେ, ବହୁତ ହି ସୁନ୍ଦର ଦିଶୁଛେ। ଏଟା ଅଛେ ଏକ୍ସେଲ। XL size. 1450। ମାତ୍ର? ମାତ୍ର 1450। 1450 ଟଙ୍କା। ଦେଖୁନ୍, କେତେ ବଢ଼ିଆ ଡିଜାଇନ ରେ ପୁରା ବନେଇ କରି ଆନି କରି ଦେଇଛନ୍। ଦେଖୁନ୍, ଆପଣମାନେ ନେବେ ବେଲେ ପୁରା ଆପଣଙ୍କୁ ପିନ୍ଧବେ ବେଲେ ଖୁସି ହେଇଯିବେ। ଦେଖୁନ୍, ଏତ୍କି ବଢ଼ିଆ ବଢ଼ିଆ ଡ୍ରେସ୍। 42 ସାଇଜ୍ ଅଛେ। ଏକ୍ସେଲ, ଡବଲ ଏକ୍ସେଲ ଦୁଇଟା ବାହାରବା। ଦେଖୁନ୍, ଏଟା ତ ଆମେ ଦେଖୁଛେ ରେଡିମେଡ୍। ଆପଣମାନେ ଯଦି ଆପଣ ଡ୍ରେସ୍ ସେଟ୍ ନେବେ ବେଲେ ବି ଡ୍ରେସ୍ ସେଟ୍ ବି ଦେଖାବା, ଆପଣ କିଛି ସମୟ ୱେଟ୍ କରୁନ୍। ଏଇ ଯେନ୍ କୁର୍ତ୍ତି ଦେଖୁଛେ, ତାରପରେ ଦେଖମା ଆମେ କିଛିଟା ଡ୍ରେସ୍ ସେଟ୍, ତାରପରେ ଦେଖମା। ଏଟା ବେଷ୍ଟ କ୍ୱାଲିଟିର। ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଫିନିସିଂ ଦେଖୁନ୍। ବହୁତ ହି ବଢ଼ିଆ ଫିନିସିଂ ଅଛେ ଦେଖୁନ୍, ଆର୍ ବହୁତ ହି ବଢ଼ିଆ କ୍ୱାଲିଟି ଲାଗୁଛେ। 1550 ଅଛେ। 1550 ଟଙ୍କା। ଦେଖୁନ୍, ରଜ ସ୍ପେଶାଲ ଦେଖୁନ୍, ପୁରା ହୋଲସେଲ ରେଟ୍। 42 ସାଇଜ୍, 44 ସାଇଜ୍। 42 ଟେ। 44 ଦୁଇଟା ଅଛେ, 42 ଗୁଟେ ଅଛେ। 42 ଗୁଟେ ଅଛେ, ଦେଖୁନ୍, 44 ଦୁଇଟା ଅଛେ। ଆପଣଙ୍କୁ ଯେନ୍ ସାଇଜ୍ ଦରକାର ହଉଛେ, ଆପଣଙ୍କୁ ଯେନ୍ଟା ଡିଜାଇନ ପସନ୍ଦ ଲାଗୁଛେ, ଆପଣ ମଗେଇ ପାରବେ। ଦେଖୁନ୍, ଏନ୍ତା ଏକ୍ସକ୍ଲୁସିଭ କଲେକ୍ସନ, ଏନ୍ତା ଡିଜାଇନ ପ୍ୟାଟର୍ନ ଆପଣମାନେ କାହିଁ ଖୋଜବେ ବେଲେ ବି ନା ପାନ୍। ଯେହେତୁ ଏଟା ହୋଲସେଲ ଗୁଦାମ ହେ, ଆପଣଙ୍କୁ ଦେଖୁନ୍, ଏତ୍କି ରେଟ୍ ରେ ଏତ୍କି ବଢ଼ିଆ ଡିଜାଇନ ମାନେ ଦେଖୁନ୍ ମିଲି ଯାଉଛେ। ଆପଣମାନେ ଆସୁନ୍ ଜଲଦି ଜଲଦି ଦୁକାନକେ, ତାକର ଦୁକାନକେ ନେଇକରି ଯିବେ, କି ନା ତ ଆପଣମାନେ ଅନଲାଇନ ମଗାବେ। ବହୁତ ହି ବଢ଼ିଆ ଡିଜାଇନ ହେଇଛେ ଏଟା ବି ଦେଖୁନ୍, ଆର୍ ବଟମ୍ ବି ଡିଜାଇନ ହେଇଛେ ଏଥି, ବହୁତ ହି ବଢ଼ିଆ। 40 ସାଇଜ୍ ଅଛେ, ଲାଇଟ୍ କଲର୍ ଅଛେ, ବହୁତ ହି ସୁନ୍ଦର ଦିଶୁଛେ କଲେକ୍ସନଟା। ଆପଣଙ୍କର ଲାଗି ଦେଖୁନ୍, ବେଷ୍ଟ ହେବା କଲେକ୍ସନଟା, ଯେନ୍ ମାନେ ବି ନେବେ, ବହୁତ ହି ବଢ଼ିଆ ଦିଶୁଛେ। 1550। 1550 ଟଙ୍କା ମାତ୍ର। 44 ସାଇଜ୍ ଅଛେ ତାର। 44 ଅଛେ। 44 ସାଇଜ୍ ବି ଆଭେଲେବଲ୍ ଅଛେ। ତାରପରେ ଦେଖମା। ଏଟା ବି ବୋଥ୍ ସାଇଡ୍ ରେ ଅଛେ। ବୋଥ୍ ସାଇଡ୍ ଅଛେ ଦେଖୁନ୍। 40 ସାଇଜ୍। 40 ସାଇଜ୍ ଅଛେ, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। 40 ସାଇଜ୍ ର କୁର୍ତ୍ତି ମାନେ ଦେଖୁନ୍ କେତେ ବଢ଼ିଆ ବଢ଼ିଆ। 1800 ପଡ଼ବା। 1800 ଟଙ୍କା ପଡ଼ବା। ଏଟା 42, 40 ସାଇଜ୍ ଅଛେ। 1800 ଟଙ୍କା ଦେଖୁନ୍। ସାଇଜ୍ ମାନେ ବି ଦେଖୁନ୍, ପୁରା କହି ଦିଆ ହଉଛେ। ତାରପରେ ଦେଖମା ଆମେ। Suit set piece. Suit set, ଯେନ୍ଟା ତାର ମାନେ ସବୁ ଟୋଟାଲ ଆସି ନା? ଟୋଟାଲ ଆସି। ପ୍ୟାଣ୍ଟ, ଓଢ଼ନି ଆଉ କପଡ଼ା ଯେନ୍ ଆସି। କପଡ଼ା ଯେନ୍ ଆସବା, ଆପଣ ମାନେ ତାର ତ 1000ରୁ ଷ୍ଟାର୍ଟ ହଉଛେ, ବାକି ଭଲ୍ କ୍ୱାଲିଟିର ମୁଇଁ ଏହାନି ଦେଖେଇ ପୁରା ଯେନ୍ଟା ସମ୍ବଲପୁରୀ ହ୍ୟାଣ୍ଡଲୁମ୍ ବେଷ୍ଟ କ୍ୱାଲିଟି। Best quality. ବାନ୍ଧର ଯେନ୍ଟା ତାର ମାନେ କାମ ହେଇଥି, ସେଥିରେ। ବାନ୍ଧ ଉପରେ, ସପ୍ତା ଉପରେ, ଦୁଇଟା। ସପ୍ତା ଉପରେ ଆପଣଙ୍କୁ ମିଳିଯିବା। ଦେଖୁନ୍, ଯେନ୍ଟା ବେଷ୍ଟ କ୍ୱାଲିଟିର କୁର୍ତ୍ତି, ଏ ତାର ମାନେ ଡ୍ରେସ୍ ସେଟ୍ ମାନେ। ଡ୍ରେସ୍ ସେଟ୍ ମାନେ। କେତେ ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନଟା। ଏ 3000 ରେଞ୍ଜରେ। 3000 ରେଞ୍ଜରେ ଆସିଯିବା ଦେଖୁନ୍, ବହୁତ ହି ବଢ଼ିଆ, ସୁନ୍ଦର ଲାଗୁଛେ ଦେଖୁନ୍, ପୁରା ବଢ଼ିଆ ଛୋଟ ଛୋଟ ପ୍ରିଣ୍ଟ ଉପରେ କାମ ହେଇଛେ ଦେଖୁନ୍। ତାରପରେ ଦେଖୁନ୍, ରାମା ଗ୍ରୀନ୍ କଲର ଉପରେ ଅଛେ। ଏଟା 2850। ଦେଖୁନ୍, 2850ରେ ରାମା ଗ୍ରୀନ୍ କଲରରେ ବହୁତ ହି ସୁନ୍ଦର ଦେଇଛେ ଦେଖୁନ୍। ତାର ମ୍ୟାଚିଂ ଚୁନ୍ନି ବି ଅଛେ। ପ୍ୟାଣ୍ଟ ବି ଅଛେ। ପ୍ୟାଣ୍ଟ ବି ଆସବା ଦେଖୁନ୍। ଏଟା ହେଲା କୁର୍ତ୍ତି। 2850। ତାର ଆଉ ଗୁଟେ କଲର। 2850 ଟଙ୍କା ଦେଖୁନ୍। ଆର କଲର ବି ଦେଖୁନ୍, ରାମା ଗ୍ରୀନ୍ ଆର ବେବି ପିଙ୍କ କଲର ଅଛେ। ଆପଣଙ୍କର ଫେଭରେଟ କଲର ଦୁଇଟା ଅଛେ ଦେଖୁନ୍, ଆପଣଙ୍କୁ ଯେନ୍ କଲର ପସନ୍ଦ ଲାଗୁଛେ ଆପଣମାନେ ବୁକିଂ କରି ପାରବେ। ତାରପରେ ଦେଖମା। 3800। ଦେଖୁନ୍, 3800 ଟଙ୍କା ଦେଖୁନ୍, ପୁରା ମ୍ୟାଚିଂ ପୁରା ସେଟ୍। ଆପଣଙ୍କୁ ଆଉ କିଛି ଖୋଜବାର ନାଇଁ ପଡ଼େ, ଗୁଟେ ହିଁ ସେଟ୍ ନେଇଗଲେ ଆପଣଙ୍କୁ ପୁରା ସେଟ୍ ହେଇଯିବା। ଆଉ ସବୁ ସମ୍ବଲପୁରୀ ହ୍ୟାଣ୍ଡଲୁମ୍, ସବୁ ହାତେ ବୁନଲାଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ। ଏ ସପ୍ତା ଡିଜାଇନରେ ଅଛେ, 4000। 4000 ଟଙ୍କା ଦେଖୁନ୍। ରେଡ୍ ବ୍ଲାକ୍‌ରେ ବହୁତ ଡିମାଣ୍ଡ ଅଛେ। ରେଡ୍ ବ୍ଲାକ୍‌ରେ ଦେଖୁନ୍, ଡିମାଣ୍ଡିଂ କଲେକ୍ସନଟେ, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ଏଟା ବୁକିଂ କରି ପାରବେ। ତାରପରେ ଦେଖମା। 3700। ଦେଖୁନ୍, କେତେ ବଢ଼ିଆ ସବୁ ୟୁନିକ୍ ୟୁନିକ୍ ନୂଆ ନୂଆ ଡିଜାଇନ ଦେଖୁନ୍, 3700ରେ। କଲର, ରାମା ଗ୍ରୀନ୍ କଲର, ବେବି ପିଙ୍କ। ସପ୍ତା ଡିଜାଇନ ଦେଖୁନ୍, ପୁରା ଗୁଟେ ଅକଲିଆ ହିଁ ଲାଗୁଛେ, ଗୁଟେ ପୁରା ପିନ୍ଧିଥିବେ ବେଲେ ଗୁଟେ ଅଲଗା, ସବକନୁ ଭିଡ଼ ଭିତରେ ବି ବାରି ଯିବେ ହେନ୍ତା ଡିଜାଇନଟେ ଏଟା। ବେଷ୍ଟ ଟୁ ବେଷ୍ଟ କଲେକ୍ସନ ଦେଖୁନ୍, କୁର୍ତ୍ତି ମାନେ ବି ଦେଖୁନ୍, ସବସେ ୟୁନିକ୍ କଲେକ୍ସନ ଆର ନ୍ୟୁ କଲେକ୍ସନ, ଫ୍ରେଶ କଲେକ୍ସନ। ଆର ରେଟ୍ ମାନେ ବି ପୁରା ବହୁତ ବଢ଼ିଆ ରେଟ୍‌ରେ ଅଛେ, ଆର ବହୁତ ବଢ଼ିଆ କ୍ୱାଲିଟି ବାଲା ପ୍ରଡକ୍ଟ। 4100। 4100 ଟଙ୍କା ଦେଖୁନ୍, ପୁରା ଶୋରୁମ୍ ନୁ ଦେଖୁନ୍, ଶୋରୁମ୍ କ୍ୱାଲିଟି ପ୍ରଡକ୍ଟ ଦେଖୁନ୍, 4100 ଟଙ୍କାରେ ଆପଣମାନେ ନେଇପାରବେ। ତାରପରେ ଦେଖୁନ୍। 3700। 3700 ଟଙ୍କା। କେତେ ବଢ଼ିଆ ଡିଜାଇନରେ ଅଛେ ଦେଖୁନ୍, 3700 ଟଙ୍କା। ସବୁ ରଜ ସ୍ପେଶାଲ ଦେଖା ହଉଛେ। ରଜର ସ୍ପେଶାଲ କଲେକ୍ସନ ଦେଖା ହଉଛେ। ଆପଣମାନେ ଏଭୁ ଜଲଦି ଜଲଦି ମଗେଇ ଥାଉନ୍ ଯେ ଆପଣଙ୍କୁ ସିଲାବାର ଟାଇମ୍ ମିଲି ପାରବା। ଏଟା ଗୁଟେ ବହୁତ ସୁନ୍ଦର କଲରଟେ ଦେଖୁନ୍। ଟେରାକୋଟା ଡିଜାଇନ ଅଛେ। ଉପରେ ଅଛେ। ତାର କାମ ବି ବଢ଼ିଆ ଅଛେ। ବଢ଼ିଆ ଲାଗୁଛେ ଦେଖୁନ୍। ତାର କପଡ଼ାଟା ମୁଇଁ ଖୁଲିକି ଦେଖେଇ ଦଉଛେ। ବହୁତ ବଢ଼ିଆ ଲାଗବା କପଡ଼ାଟା ବି। ହାତୀ, ହାତୀ, ମାଛ। ଆଉ ମାଛ ଆଉ ଶଙ୍ଖର ଡିଜାଇନଟେ ଅଛେ। ତାର ପ୍ରାଇସ୍ ଅଛେ ମାତ୍ର 3700। ମାତ୍ର 3700 ଟଙ୍କାରେ। ତାରପରେ ସେ ନବକୋଠି ମଡେଲର। ଏଟା ବି ଦେଖୁନ୍। ଏଟା ବି 3700। ଏଟା ବି ଦେଖୁନ୍, 3700 ଟଙ୍କାରେ ଆପଣମାନେ ନେଇ ପାରବେ। ବହୁତ ହି ବଢ଼ିଆ ଜବରଦସ୍ତ କଲେକ୍ସନ ମାନେ। ଏଟା ଗୁଟେ ନୂଆ ଡିଜାଇନଟେ ଆସିଛେ। 3800। 3800 ଟଙ୍କା ଦେଖୁନ୍, ୟେଲୋ ଆଉ ରେଡ୍ କଲରର କେତେ ବଢ଼ିଆ ବକ୍ସ ବକ୍ସ ସ୍କୋୟାରରେ ଡିଜାଇନଟେ ଅଛେ। 4100। 4100 ଟଙ୍କା ଦେଖୁନ୍, ଡିପ୍ ପର୍ପଲରେ ଅଛେ। ସବୁ ପୁରା ସେଟ୍ ଅଛେ ପୁରା ଆପଣମାନଙ୍କୁ ଏଟା। ତାର ଆଉ ଗୁଟେ କଲର ଅଛେ। ଆଉ ଗୁଟେ କଲର ଅପସନ୍ ଆଭେଲେବଲ୍ ଅଛେ। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗ୍ବା, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ, ତାଙ୍କୁ ଜାନବାର୍ ଲାଗି ସୁବିଧା ହେବା, ଯେନ୍ ମାନେ ଅନଲାଇନ୍ ମଗାବାର୍ ଲାଗି ଚାହୁଁଛନ୍। ଆଉ କି ତାଙ୍କର ଦୁକାନକେ ବି ଯଦି ଆସିକି ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ ଧରିକରି ଆସବେ ବେଲେ ଆପଣଙ୍କୁ ଜଲଦି ସେଟା ଦେଖେଇଦେବେ। ଏଟା ଦେଖୁନ୍, ସପ୍ତା। 3500। 3500 ଟଙ୍କା ପଡ଼ବା। ତାର କଲର ଅଛେ। ତାର କଲର ମାନେ ଦେଖୁନ୍, ବହୁତ ସାରା ଆଭେଲେବଲ୍, ତିନିଟା କଲର ଆଭେଲେବଲ୍ ଅଛେ। ଆପଣଙ୍କୁ ଯେନ୍ କଲର ପସନ୍ଦ ଲାଗିଯିବା, ବୁକିଂ କରବେ। ଆମେ ତ ଜଲଦି ଜଲଦି ଦେଖେଇ ଦଉଛୁ, ଆପଣମାନେ ପୁରା ଫଟୋ ମାଗବେ ବେଲେ ଆପଣଙ୍କୁ ପୁରା ଡ୍ରେସ୍ ସେଟ୍‌ର ପୁରା ଫଟୋ ବି ମିଲିଯିବା। ଆପଣ ମେସେଜ କଲେ ସାଙ୍ଗେ ସାଙ୍ଗେ ରିପ୍ଲାଏ ଦିଆହେସି। ଏଟା ଦେଖୁନ୍, 3500ରେ। 3500 ଟଙ୍କାରେ। ସପ୍ତା ଡିଜାଇନରେ 3500ରେ। ତାର ଚୁନ୍ନି ମ୍ୟାଚିଂ ଅଛେ। ତାର ଆଉ ଗୁଟେ କଲର। ଆଉ ଗୁଟେ କଲର ବି ଆଭେଲେବଲ୍ ଅଛେ। ତାରପରେ ଦେଖମା, ଏଟା ବି ଦେଖୁନ୍, ବହୁତ ହି ଚଲୁଛେ, ବହୁତ ଡିମାଣ୍ଡିଂ। ପୁରା ଦେଖୁନ୍, କେତେ ବଢ଼ିଆ ସପ୍ତା ଡିଜାଇନ ବି ଅଛେ, ଆର କେତେ ବଢ଼ିଆ ଫୁଲର ବି ଡିଜାଇନ ଅଛେ। 3900। 3900 ଟଙ୍କାରେ ଜବରଦସ୍ତ ଲାଗବା କଲେକ୍ସନଟା। ପୁରା ସବୁ ମ୍ୟାଚିଂ ସେଟ୍। ତାରପରେ ଦେଖମା। 4300ରେ। 4300 ଟଙ୍କାରେ ଦେଖୁନ୍, ଏଟା ବି ଦେଖୁନ୍, ସପ୍ତା ମଡେଲରେ ଅଛେ, ହାତୀର ଡିଜାଇନ ଅଛେ, ଆର ଛୋଟ ଛୋଟ ସପ୍ତା ଉପରେ ଅଛେ। ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା। ଆପଣଙ୍କୁ ଯେନ୍ ଦେଖୁନ୍, ଏଟା ବି ପସନ୍ଦ ଲାଗଲେ, ଏଟା ବି ବୁକିଂ କରି ପାରବେ। ବହୁତ ହି ବଢ଼ିଆ, ପୁରା ସବୁ ନୂଆ ନୂଆ ଫ୍ରେଶ କଲେକ୍ସନ ଦେଖୁନ୍। ମାର୍କେଟରେ ଯେନ୍ଟା ଖୁଜୁଥିବେ କାହିଁ ନାଇଁ ମିଲେ, ଇନ ସେ କଲେକ୍ସନ ମାନେ ଆପଣଙ୍କୁ ଦେଖବାର୍ ଲାଗି ମିଲବା। ସବୁ ଆଭେଲେବଲ୍ ଅଛି। ସବୁ ଆଭେଲେବଲ୍ ଅଛି ଦେଖୁନ୍, ହେଇ କଲେକ୍ସନ ମାନେ। 3800। 3800। ଆଉ ଆପଣମାନେ ଏନ୍ତାର ମାନେ ହିଁ ଦେଖବାର୍ ଲାଗି ବହୁତ ହି ପସନ୍ଦ କରସନ୍, ଆଉ ସେଥିର୍ଲାଗି ଦେଖୁନ୍ ସ୍ପେଶାଲ ଭିଡିଓଟେ କରାହେଲା 3800 ଟଙ୍କାରେ କୁର୍ତ୍ତି। 3700। ଆର ଡ୍ରେସ୍ ସେଟ୍ ଏଟା ଦେଖୁନ୍, 3700 ଟଙ୍କାରେ ଦେଖୁନ୍, ଏଟା ବି ବହୁତ ହି ବଢ଼ିଆ ଜବରଦସ୍ତ ଲାଗୁଛେ ଦେଖୁନ୍, ସପ୍ତା ଥାଇକରି ବହୁତ ହି ବଢ଼ିଆ କ୍ୱାଲିଟି ବାଲା କଲେକ୍ସନ। ତାରପରେ ଦେଖମା, ଏଇଟା ବି ଯେନ୍ଟା କହୁଥିଲି ଦେଖୁନ୍, ବହୁତ ହି ଭାଇରାଲ ହଉଛେ ଆଉ ବହୁତ ହି ଚଲୁଛେ ଦେଖୁନ୍। କେନ୍ତା ତ ବାହାରେ 5000 କହୁଛନ୍, 4300 ମାତ୍ର। ଦେଖୁନ୍, ତାଙ୍କର ଦୁକାନରେ ଗୁଦାମ ରେଟ୍ ଲାଗି 4300। 4300 ଟଙ୍କା ଦେଖୁନ୍, ହୋଲସେଲ ଗୁଦାମ ରେଟ୍ ଯେହେତୁ ହେ, ତାଙ୍କନୁ 4300 ଟଙ୍କାରେ ଆପଣମାନେ ପାଇଯିବେ। ବହୁତ ହି ଫାଇନ୍ କ୍ୱାଲିଟିର। ଏଟା ଗୁଟେ ନୂଆ ଡିଜାଇନରେ ଆସିଛେ। ସପ୍ଟା ଡିଜାଇନରେ ଅଛେ। ବଢ଼ିଆ ଦିଶୁଛେ ଦେଖୁନ୍ ଏଟା। 3400। 3400 ଟଙ୍କାରେ ଜବରଦସ୍ତ ଲାଗୁଛେ କଲେକ୍ସନଟା। ତାରପରେ ଦେଖମା। 3500। 3500 ଟଙ୍କା। ଦେଖୁନ୍, ଚଢ଼େଇର ଡିଜାଇନଟେ ଅଛେ। ଏଟା ଦେଖୁନ୍, ତାର ଦୁପଟ୍ଟାଟା ରାମା ଗ୍ରୀନ କଲର ଅଛେ, ଆର୍ ବ୍ଲୁ କଲରର ଏଟା ଅଛେ କୁର୍ତ୍ତୀର ସେ କପଡ଼ାଟା। ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ। ଏଟା ଦେଖୁନ୍, ମ୍ୟାଚିଂ ହେବା ପୁରା, କମ୍ବିନେସନଟା ପୁରା ବେଷ୍ଟ ବେଷ୍ଟ କମ୍ବିନେସନ। ଦେଖୁନ୍, ପୁରା ସିଲେକ୍ଟିଭ ପିସ୍, ମାନେ ଯେନ୍ଟା ଦେଖବେ ହିଁ ସେଟା ପସନ୍ଦ ଲାଗିବା। ଦେଖୁନ୍, ହେତକି ବଢ଼ିଆ ବଢ଼ିଆ ଡ୍ରେସ୍ ସେଟ୍ ମାନେ ଦେଖୁନ୍ ଆଭେଲେବଲ୍ ଅଛେ। ଏଟା ହିଁ ସେ ଅରିଜିନାଲ ଡ୍ରେସ୍ ସେଟ୍, ମାନେ ପୁରା fine quality dress set. Fine କ୍ୱାଲିଟିର ସବୁ। ପୁରା ଫାଇନ୍ କ୍ୱାଲିଟି, 120 ନମ୍ବର ସୂତାର ବେଷ୍ଟ କ୍ୱାଲିଟି ଡ୍ରେସ୍ ସେଟ୍। ଏଟା ଦାମ? 3500। 3500 ଟଙ୍କା। ଜବରଦସ୍ତ ଲାଗୁଛେ କଲେକ୍ସନଟା। ଆପଣଙ୍କର ଲାଗି ବି ଦେଖୁନ୍ ବେଷ୍ଟ ବେଷ୍ଟ କଲେକ୍ସନ ଆପଣଙ୍କର ଦେଖା ହଉଛି। ତାରପରେ ଦେଖମା। 3400। 3400 ଟଙ୍କା। ଦେଖୁନ୍, ବହୁତ ହି ବଢ଼ିଆ, ଏଟା ବି ସୁନ୍ଦର ଲାଗୁଛେ କଲେକ୍ସନଟା, ଆପଣମାନେ ନେଇ ପାରବେ। ତାରପରେ ଦେଖମା। 3300। 3300 ଟଙ୍କା। ଦେଖୁନ୍, ବହୁତ ହି ବଢ଼ିଆ ଡ୍ରେସ୍ ସେଟ୍, ଏଟା ବି ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା। ନା କି ଆଉ ଅଛେ କିଛି? କଲେକ୍ସନ ଆଜି ତ ସ୍ପେଶାଲ ଖାଲି ରଜ ଲାଗି ବୋଲିକି କୁର୍ତ୍ତି ଆଉ ସୁଟ୍ ପିସ୍ ଦେଖା ହେଲା। ବାକି ସବୁ ନୂଆ କଲେକ୍ସନ ଶାଢ଼ୀ ବି ଆସି ଯାଇଛି। ଶାଢ଼ୀ ମାନେ ନୂଆ ନୂଆ କଲେକ୍ସନ। ସବୁ ଭେରାଇଟି ଅଛି। ସବୁ ଭେରାଇଟି ଆଭେଲେବଲ୍ ଅଛି। ଦେଖୁନ୍, ଶାଢ଼ୀ ମାନେ ପୁରା ନୂଆ ନୂଆ ଫ୍ରେଶ କଲେକ୍ସନ ମାନେ ଆସି ଯାଇଛେ। ଆଉ ଯଦି ବି ଆପଣମାନେ ତାଙ୍କର ଦୁକାନକେ ଆସବେ, ଦେଖୁନ୍, ଏକ ସେ ଏକ କ୍ୱାଲିଟି ଆପଣମାନେ ଶାଢ଼ୀ ବି ନେଇକରି ଯିବେ। ଏଥିର ଭିଡ଼ିଓ ଆପଣମାନେ ନେକ୍ସଟ 2 ଦିନ ଛାଡ଼ିକରି ଆପଣମାନେ ଦେଖବାର୍ ଲାଗି ପାଇବେ। ଆମେ ତ ଏଟା ଡେଡିକେଟେଡ୍ ଗୁଟେ ଭିଡ଼ିଓଟେ ବନାବାର ପଡ଼ଲା, ଯେହେତୁ କୁର୍ତ୍ତି ଆଉ ଡ୍ରେସ୍ ସେଟ୍ର ଏତ୍କି ଡିମାଣ୍ଡ କରିଥିଲେ ଯେ ଆପଣମାନେ ପୁରା ଏକ ସେ ଏକ କଲେକ୍ସନ, ବଛା ବଛା କଲେକ୍ସନ ଆପଣମାନେ ଦେଖବାର୍ ଲାଗି ପାଇଲେ। ଆଉ ଆପଣମାନେ ପୁରା ଦେଖୁନ୍ ସାରି ପସନ୍ଦ ଲାଗିଯିବା। ଏଟା ମାନେ ଆପଣମାନେ ଟିକେ ଜଲଦି ଅର୍ଡର କରବେ, ନା ତ ଏଟା ଦେଖୁନ୍ ଯେତ୍କି ବଢ଼ିଆ ବଢ଼ିଆ ଡିଜାଇନର ଡ୍ରେସ୍ ମାନେ ଆଇଛେ, ଆଉ ଜଲଦି ଜଲଦି ବୁକିଂ ହେଇଯିବା। ଆଉ ଯଦି ବୁକିଂ କରବାର ପ୍ରୋସେସ୍ ବତେ, ଯଦି ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ବୁକିଂ କରବାର ପ୍ରୋସେସ୍ ହେଲା, ଯେନ୍ସିଟା ବି ଆପଣଙ୍କୁ ପସନ୍ଦ ଲାଗଲା, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆପଣମାନେ ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ମଗେଇ ପାରବେ। 2ରୁ 3 ଦିନ ଭିତରେ ଆପଣଙ୍କର ଘର ଯାକ ସ୍ପିଡ୍ ପୋଷ୍ଟ ମାଧ୍ୟମରେ ୟା କୋରିୟର ମାଧ୍ୟମରେ ଆପଣଙ୍କର ଘର ଯାକ ପହଞ୍ଚେଇ ଦିଆହେବା। ଆରାମସେ ନିଶ୍ଚିନ୍ତ ହିସାବେ ଆପଣ ମଗେଇ ପାରବେ। ବହୁତ ଲୋକ ମଗଉଛନ୍, ଆଉ ପୁରା ଡେଲିଭର ହଉଛେ, ଆପଣମାନେ ନିଶ୍ଚିନ୍ତ ହିସାବେ ମଗେଇ ପାରବେ। ଆଉ ଯଦି ବି ତାଙ୍କର ଦୁକାନକେ ଆସିକରି ଆପଣମାନେ ନେବାର୍ ଲାଗି ଚାହୁଁଛନ୍, the best. ତାଙ୍କର ଦୁକାନର ଆଡ୍ରେସ୍ ହେଲା ସମ୍ବଲପୁର ରେଲୱେ ଷ୍ଟେସନ, କ୍ଷେତରାଜପୁର ରେଲୱେ ଷ୍ଟେସନ ବେଲେ ସମସ୍ତେ ଜାନସନ୍, ହେ ରେଲୱେ ଷ୍ଟେସନ ପାଖେ ହିଁ ତାଙ୍କର ଦୁକାନ ଅଛେ। ଦେଖୁନ୍, ଟ୍ରେନ୍ ମାନେ ବି ଯାଉଛେ, ପୁରା ରେଲୱେ ଷ୍ଟେସନରୁ ପୁରା ଜଷ୍ଟ 100 ମିଟର ଦୁରିଆନୁ ତାଙ୍କର ଦୁକାନ ଅଛେ। ଆସିକି ତାଙ୍କର ଦୁକାନକେ ଆସିକରି ବାଛି ବାଛି ଦୁକାନରୁ ନେଇ ପାରବେ। ଆଉ ବହୁତ ହି ବଢ଼ିଆ କଲେକ୍ସନ, ଗୁଟେ ଜାଗାରୁ 100ଟା ଦେଖିକରି ଆପଣମାନେ ନେଇ ପାରବେ। ତ ଆଜିର କଲେକ୍ସନ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓ ଏଣ୍ଡ କର୍ମା, ଫିର୍ ନେକ୍ସଟ, ଜୟ ମା ସମଲେଇ।